ଆନ, ଆନ, ଆନ। ହଁ, ଇଆ ନାଇଁ ଠକେଇବା ତ ପଡ଼େ। ହଉ ଯେ, କାଁ? ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସଭେ? I Hope କି ସବୁ ଲୋକ୍ ଭଲରେ ଥିବେ। ମୁଇଁ ବି ଭଲରେ ଅଛେଁ ତମର୍ ଲଭ୍ ଆଉ ସପୋର୍ଟରୁ। ତ ଆଜିକା ଗାଇଜ୍, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ବହୁତ ବଡ଼ ତିହାର ନୂଆଖାଇ, ତ ଦିଲ୍ ସେ ସବକେ ମୋର୍ ଆଡ଼ୁ ନୂଆଖାଇ ଜୁହାର, ହ୍ୟାପି ନୂଆଖାଇ। ତ ଆଉ କାଣା କହେମି, ଆଜିର ବ୍ଲଗ୍ଟା ଇଣ୍ଟରେଷ୍ଟିଂ ହେବା ଭାଇନା, ଯେନ୍ଟା କି ନୂଆଖାଇ ସ୍ପେଶାଲ୍ ବ୍ଲଗ୍। ଆଉ ବହୁତ କିଛି ଦେଖାମି, କୋସିସ୍ କରମି ଦେଖାବା କୋସିସ୍। ତ ଚାଲ, ବ୍ଲଗ୍ ନେ ବନିଥ, ଆଗକା କାଣା ହଉଛେ ଆଜି ଦିନ୍ ନେ, ତ ଦେଖଉଛେ ତମକେ, ବ୍ଲଗ୍ ନେ ବନିଥ। ଆଜି ଆମେ ଆସିଛୁଁ କୁରେ ପତର୍ ନେବାର୍ ଲାଗି। ଆଉ ଇଆଡ଼େ ଅଛେ ଦେଖ, କୁରେ ଗଛ ମାନେ। ଦେଖ କେତେ ସୁନ୍ଦର କୁରେ ଗଛ। ତ ଭାଇମାନେ, ଏଟା ଦେଖି ପାରୁଥିବ, ଯେନ୍ଟା କି ନୂଆଖାଇର୍ କାଜି ଗୁଡ଼ି ନେ ପୂଜା କରୁଛନ୍, ଆଉ ଘରକେ ଗଲେ ଘରେ ବି ପୂଜା କରବେ। ଏଟା ଗାଁର୍ ଦେବୀ ପୂଜା କରୁଛନ୍, ଆଉ ପୂଜା କରବେ ନେବେ, ଆଉ ଯେନ୍ଟା କି ଘରେ ପୂଜା କରବେ। ଦେଖ ଭାଇମାନେ, ଏନ୍ତା କିଛି ପୂଜା କରସନ୍। ଭାଇ, ନୂଆଖାଇ ଜୁହାର ଭାଇ। ଏଟା ପୂଜା କରିକିନା ଯାଉଛନ୍ ନା, ଏଟା ମାମା ଘର୍ ପୂଜା ନାଇଁ ସରବାର୍ ତ ଦେଖି ପାରୁଥିବ, ଏବେ ପୂଜା କରବେ। ଗୁଡ଼ି ନେ ପୂଜା କରିକିନା ଯେନ୍ଟା କି ଘରକେ ଯାଏସନ୍ ଆଉ ପୂଜା କରସନ୍ ଆଉ ନୂଆ ଖାଇସନ୍। ତ ଜାନିଥିବ ତମେ, ଆଉ କାଣା କହିବି। ସବକେ ଆମର୍ ଆଡୁ ନୂଆଖାଇ ଜୁହାର। କେନ୍ତା ଅଛ ମୋର୍ ଭାଇ ଆଉ ବହେନ୍ ମାନେ? ଚଲବା। ତ ଭାଇମାନେ, ଆଜିକା ଥିଲା ଯେନ୍ଟା କି ଆମର୍ ବହୁତ ବଡ଼ ତିହାର, ଯେନ୍ଟା କି ନୂଆଖାଇ। ତ ସବକେ ମୋର୍ ଆଡୁ ଦିଲ୍ ସେ ନୂଆଖାଇ ଜୁହାର। ଆଉ ନୂଆଖାଇ ସରଲା କେ ଏଇଟା ଆମେ ବୁଲି ଆଇଛୁଁ ତିନ୍ ଭାଇ, ଯେନ୍ଟା କି ସମୀର ଭାଇ, ମୁଇଁ ଆଉ ଅମିତ କିନା। ତ ଇଆଡ଼େ ଦେଖି ପାରୁଥିବ, ତ ଟିକେ ବୁଲମା, ଯେନ୍ଟା କି ଆମର୍ ଜେକେ ଏରିଆ ନେ ଯେତେ ବି ଗଣେଶ ମୂର୍ତ୍ତି ମାନେ ବସେସନ୍, ପୂଜା କରୁଛନ୍, ସବୁ ଟିକେ ଦେଖାବାର୍ କୋସିସ୍ କରମି। ତ ଚାଲ ବୁଲମା ଆଉ ତମକେ ଦେଖାମି। ତ ବ୍ଲଗ୍ ନେ ଜୁଡ଼ି ରୁହ, ଆଜିର୍ ବ୍ଲଗ୍ଟା ଇଣ୍ଟରେଷ୍ଟିଂ ହେବା, ଫୁଲ୍ ମସ୍ତି କର୍ମା। ଆଉ କାଣା କାଣା ହଉଛେ ସବୁ ଦେଖାମି। ଆଉ ମୁଇଁ କେନ୍ତା ଦିଶୁଛେ ଟିକେ କମେଣ୍ଟ କର ଭାଇମାନେ, ହେଲା।